ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଠ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇଟା ସକାଲୁ ସକାଲୁ ଭିଡିଓ ଆରମ୍ଭ କରିଦେଲିନ, ଯେନ୍ଟା କି ମୋର୍ ଗୁଲଚି ଲହ ସିଝେଇଛେଁ। ଆଉ ଏନ୍ତା ଉତରିସି ବି ଇଟା ଯେନ୍ତା କରି ବି ସିଝ। ଆର୍ ଇଥିରେ ସିଝାସି, ନି ହେଲେ ଆଉ ଗୁଟେ ତସଲା ବାଗିନ୍ ସିଝାସି। ତ ଇଟା ଆଗ ଉଠଲି ଆଉ ଯେ ନି ଗଧା ପଧା ସବୁ ସାରିକରି ଇଟା ସିଝେଇ ଦେଲି। ଆଉ ଜଲ୍ଦି ଟିକେ ନି ସିଝାବେ ବୋଇଲେ ନି ହୁଏ ନାଇଁ, ବେଶୀ ଟାଇମ୍ ଲାଗ୍ସି, ବହୁତ ପାଏନ୍ ତ। ତ ସେଥିର ଲାଗି ଇଟା ସିଝି ଗଲାନ, ଇଟା ଗ୍ଲାସ୍ରେ ରୁକିଛେଁ ପିଇବାର୍ ଲାଗି। ଥଣ୍ଡା ହେଲେ ଟିକେ ଟିକେ ନକୁସୁମ୍ ଥିବା ପିଇବା। ତ ଦେଖୁନ୍ କେତେ ଖରା କରୁଛେ। ଇଡ଼େ ତୁଡ଼େ ଖରା କରୁଛେ ଯେ ପୁରା ମୁହଁରେ ନୁନ୍ ପାଏନ୍ ବାହାରି ଯାଉଛେ। ପାଏନ୍ ଟିକେ ଯଦି ମୁହେଁ ଦେବ ବୋଇଲେ ନିକେ ସେଟା ପୁରା ଜଲି ଯାଉଛେ ଆଁଖ୍ ପୁରା। ତ ଦେଖୁନ୍ ଖରା, ଚେରେ ଚିରଗୁନ୍ ମାନେ ବି ଆର୍ ନାଇଁ ରହେବାର୍ ନ ପୁରା ଖରାରେ। ଇଡ଼େ ତୁଡ଼େ ପୁରା କାଁ ମୁନୁଷ୍କେ କାଟି କରି ଶୁଖେଇ ଦେଲେ ଶୁଖିଯିବା, ଯେଡ଼େ ତୁଡ଼େ ଖରା କରୁଛେ। ଦଶରା ମାସର୍ ଖରା, ଭୁତ ଖରା ଏନ୍ତା କରସି, ହେଲେ ଦଶରା ମାସେ ଖରା କରଛେ। ତ ଇଟା ମେଥି ମିର୍ଚା ଧୁରା ଥିଲା ବୋଇଲେ ଇଟା ଶୁଖେଇ ଦେଇଛୁଁ, ସେଟା ପୋକ୍ ହେଇଗଲା କେନ୍ତା ହେଲା, ନି ହେଲେ ଫିକି ଦେମୁ। ତ ଉପରେ ରହିଗଲେ ଆର୍ ଭାଜି ନି ହୁଏ ନ, ହେଥିର ଲାଗି। ଆଉ ଇଟା ଇହାଦେ ଇଟା ରାଇସ୍ ଧୁଇଲି ଆଉ ଶୁଖେଇ ଦେଇଛେଁ ଖରାରେ। ବୋଇଲେ ନି ଇହାଦେ ଶୁଖେଇ ଦେଇଥିବେ ବୋଇଲେ ଗଲା ଶୀତ ମାସେ ବଡ଼ି ପକାଲା ବେଲେ ଭଲ୍ ହେବା। ଆଉ ଲଡୁ ଲୁଡ଼ା ବି ଦୁରା କରି ହେବା। ତ ଇଟା ପୁରା ଗୁଢ଼ି ଗୁଢ଼ା ଥିଲା, ସବୁକେ ଏଟା ଶୁଖେଇ ଦେଇଛେଁ। ଆଉ ଯେ ଇଟା ବୋଇଲେ ଉଦା ହେଇଛେ ତାଲ୍ ତଲ୍ ଟିକେ, ବୋଇଲେ ଖରା ତ କରୁଛେ, 2 ଦିନ ଶୁଖେଇ ଦେଲେ ପଡ଼ ପଡ଼ା ହେଇ ଶୁଖେଇ ଦେବା, ହେଥିର ଲାଗି ଶୁଖେଇ ଦେସିଁ ବୋଇଲେ। ତ ଏନ୍ତା କାମ୍ ମାନେ ଗୁଟେ ଗୁଟେ ନି କରବେ ବୋଇଲେ ରହିଯାଏସି ଆର୍ ପୁଖରା ହେଇଯାଏସି। ଆଉ ଡବା ମାନେ ବି ଧୁଇ ଦେଇଛେଁ। ଆଉ ଡବା ଧୁଇ କରି ରଖବେ ବୋଇଲେ ଆର୍ ପୋକ୍ ବି ନି ହୁଏନ। ତ ଦୁଇଥିରେ ଏଟା ଭାଗ କରି କରି ଶୁଖେଇ ଦେଇଛେଁ। ବାପରେ ଖରା! କପଡ଼ା ବି ଦି ଖଣ୍ଡ କାଚିଥିଲି ଯେ ଶୁଖଲାନ, ନେଇଗଲି ଯେ, ହେଲେ ରଙ୍ଗ ଛାଡ଼ି ଯିବା ଯେନ୍ ଖରା କରୁଛି ମତେ। ତ ରନ୍ଧା ବଢ଼ା ସରଲାନ। ଆଜି କିଛି ହେନ୍ତା ଟିଫିନ୍ ପତର୍ ହେନ୍ତା କିଛି ଆର୍ ସେୟାର୍ ନି କର। ସକାଲେ ରୁଟି ରୁଟା କରିଥିଲୁ ବୋଇଲେ ରୂପା ଫେର୍ ବଲାଙ୍ଗୀର ଯିବାର ଥିଲା, ତ ସେଥିର ଲାଗି ହରବର ହେଇକରି ଟିଫିନ୍ ପତର୍ ବନାଲୁ, ତ ଆର୍ ନାଇଁ କରିନୁ ମୁଇଁ କିଛି ସେୟାର୍, ଖାଲି ମୋର୍ ଗୁଲଚି ଲହରଟା ଦେଇ ଦେଇଛେଁ। ତ ଇଟା ବଡ଼ି ଭାଜି ଦେଇଛୁଁ। ଆଉ ଯେ ଇଟା ଭେଣି ଖଟା କରିଦେଇଛେଁ, କଡି ଖଟା ଦେଇଛେଁ, ଦହି ଟିକେ ଥିଲା ଯେ, ଆଉ ଆଲୁ ଆର୍ କୁକୁଡ଼ ଭଜା କରିଦେଇଛୁଁ, ଆଉ ଦାଏଲ୍ ଏତେ କରିଛୁଁ। ତ ଆଜି ଏନ୍ତା ବେଶୀ କିଛି ନାଇଁ ରାନ୍ଧିନ ବି, ପୁରା ଗରମ ଏତେ ହଉଛେ ନି କହୁନ, ପୁରା ଭାତ୍ ହେଇଗଲାନ, ଏଟା ପଖାଲ୍ ଅଧା କରିଦେଇଛୁଁ ଆର୍ ଗରମ ଭାତ୍ ଅଧା କରିଦେଇଛୁଁ, ଯେ ଯେନ୍ଟା ଖାଇବେ ଖାଇବେ। ବୋଇଲେ ପୁରା ଏତେ ଗରମ ଖରା, ବାପରେ ନି କହୁନ, ପୁରା ଏଡ଼େ ତୁଡ଼େ ହେଇଗଲାନ ଯେ। ତ ରନ୍ଧା ବି ସରଲା ଏଟା ଇହାଦେ। ତ ଖାନା ପିନା ସବୁ ସରିଗଲା, ଟିକେ ରେଷ୍ଟ କଲୁ। ଖରାର୍ ଲାଗି ତ ଭଟାକେ ବାହାରି ନି ହେବାର୍, ପୁରା ଏତେ ଜଲଉଥିଲା, ମୁହଁ କାନ୍ ଆର୍ ପୁରା କଲା ପଡ଼ିଯାଉଥିଲା, ନି କହୁନ ପୁରା ଯିଏ ଭଟାକେ ବାହାରବା। ତ ଇଟା ନିକେ 4 ବଜେ ପୁରା ଖରା ଟିକେ ଟିକେ ଗଲା ବି, ଖରା ନି ଯାଇ ବଲନ୍ତ ଥାଏ ଥାଏ, 4 ବଜାର୍ ଖରା ଯାଉଛେ କେଁ, ପୁରା ଅନ୍ଧାର ହେଲେ ଯା। ତ ଇଟା ଆମର୍ ବାର୍କେ ଆଇଛୁଁ, ଯେନ ଯେନ୍ ଜଗେଇଥିଲୁ ଯେନ୍ ସବୁ ପନିପରିବା। ତ ବହୁତ ଦିନ ହେଲାନ ମୁଇଁ ନି ଆସିଥେଇ ଏନିକେ। ତ ଇଟା ଆସିଛୁଁ, କାଣା କାଣା ଫଲିଛେ ବୋଇଲେ, ଯେହେତୁ ଭେବା ନି ଆସ୍ବା ବୋଇଲେ ଇଟା ମୁନି ମୁଇଁ କରି ଚାଲିଯିମା ବୋଇଲୁ ବୋଇଲେ 4 ବଜେ ପୁରା ଇଟା ଆଇଛୁଁ, 4 ଆଡ଼େ, 4 ଉପର ଆଡ଼କେ ହେଇ ଆସିଥିଲାନ ଇନିକେ ଆସ୍ଲା ବେଲକେ। ତ ଏଟା ଝୁନଗା ଯୁଡ଼େ ଫଲିଛେ ଆର୍ ଗଛ୍ ସୁନ୍ଦର ହେଇକରି ପୁରା ବଢ଼ିଛେ। ଆଉ ଯେ ଆମେ ତୁଲଲା ବେଲକେ ଠିକ୍ ଲୋପା ବାପା ସ୍କୁଲରୁ ଆସୁଥିଲେ ବୋଇଲେ ଇଟା ଯେନ ଥିବେ ଘରେ ବୋଇଲେ ସମସ୍ତେ ପୁରା ଆସ୍ବାକେ ଇଚ୍ଛା ହେସି କି ନି, ବୋଇଲେ ଏଟା ବାଟେ ଅଟକିଲେ ଆମ୍ ଗଛ୍ ତଲେ। ଆଉ ଯେ ଇଟା ଦେଖି ଆସିଥିଲେ କାଣା କାଣା ହେଇଛେ ଇନ, ତାମାନେ ବାଇଗନ୍ ଗଛେ ନି ପୋକ୍ ଲାଗିଗଲାନ। ତ କାକେର୍ କଷି ଧରିଛେ ଛୋଟ୍ ଛୋଟ୍ ହେଇକରି, ଏଟା ଝୁନଗା ପୁରା ମୁଠେ ବାଗିନ୍ ବାହାରଲା। ଆଉ ପୁରା ଏତେ ଟେଷ୍ଟି ଲାଗୁଥିଲା, ରାନ୍ଧିଥିଲୁ ଯେ ନି କହୁନ। ଆର୍ ଦେଖୁନ୍ ଆମର୍ ଧନିଆ ପତର୍ କେନ୍ତା ହେଇଛେ। ତ ଏଟା ବୋଇଲେ କି ଧନିଆ ପତର୍ ଦୁଇଟା ତୁଲ ନେମା ବୋଇଲେ ସେ ବି ତୁଲି ଲାଗଲେ ଜୁଜୁଡ଼େ, ବୋଇଲେ ସବୁ କେନ୍ତା କରି ମୁରକୁଠି ଦଉଥିଲେ ଯେ ବୋଇଲେ କି ପତର୍ ପତର୍ କରି ତୁଲ ବୋଇଲି। ତ ସେ ନିକେ ଅଲଗା କାମ୍ ମାନେ କରସନ୍, ଆଘ ଖେତ୍ କାମ୍ ସବୁ କରି ଯାନ୍, ବାକି ଏବେ ନିକେ କନ୍ଧ୍ରିସନ୍ ବୋଇଲେ ନିକେ ତାକର୍ ପିଠି ଚିଆଁସି କିନି, ସେଥିର ଲାଗି ଆର୍ ଭିଡ଼୍ କାମ୍ ନି କରବାର୍ ନ। ବୋଇଲେ ଇଟା ଦେଖୁନ୍, ଜନି ବି ଇଟା ପହେଲା କରି ଇଟା ତୁଲିଛେଁ। ଦେଖୁନ୍, ଆମର୍ ଯେନ୍ଟା ନିଜେ ଜଗାଲାଟା, ବିନା ସାର୍ ଦେଲାଟା, କିଛି ତାମାନେ ନି ଦେବାର୍ ତାଲି ଇଥିରେ। ତ ଇଟା ଟିକେ କଷି କଷି ମାନେ ଲମ୍ବୁଛେ, ଏଟା କଷି ହେଇଯିବା ଆର୍ 2 ଦିନ୍ ଗଲେ। ବାକି ଏଟା ଟିକେ ଗୁଟେ ଯେନ୍ ତୁଲଲି ନିକେ ଟିକେ କଷି କଷି ବାଗିନ୍ ହେଇଥିଲା ଯେ ଏଟାକେ ତୁଲି ଦେସି ବୋଇଲି। ଆଉ ଯେ ଦୁଇଟା ମିଶେଇ କରି ଝୁନଗା ଧରି କରି ଆଇଲି। ତ ଜନିକେ ଲଗେଇ କରି ରାନ୍ଧିଦେଲୁ। ଆଉ ଝୁନଗାକେ ହେଟା ତା କାଲିକା ଭାଜିଥିଲି, ସେ ଭିଡିଓରେ ଦେଖିଥିବେ ବି। ଭିଡିଓ ନି ଯିବାର୍ ତାଲେ, ସେ ଭିଡିଓ ନି ଯିବାର୍ ତାଲି କାଏଁ ସେ, ବୋଇଲେ ନି ସେଟା ଭାଜିଛେଁ ଘରେ ସୋଧଲି ଯେ ଏତେ ଟେଷ୍ଟି ଲାଗୁଥିଲା ଯେ ନି କହୁନ। ତ ଦେଖୁନ୍, ଇ ବାଇଗନ୍ ଗଛ୍ ଯେତେ ହେଇଛେ ଯେ, ଯଦି ବାଇଗନ୍ ଫଲଲେ ନି ଆମେ ଟୋଟାଲି ନାଇଁ ଘିନୁ, ପୁରା ଏତେ ଗଛ୍ ହେଇଛେ ଆର୍ ସୁନ୍ଦର ହେଇଛେ। ହେଲେ ନି ସେ କାଣ୍ଡ ବିନ୍ଧା ପୋକ ଲାଗିଛେ, ସେଥିର ଲାଗି। ଆଉ ମେକା ବି ବଢ଼ିଆ ହେଇଛେ, ତାମାନେ ଛୁର୍, ତାମାନେ ତାର୍ ସୁନ୍ଦର ହେଇକରି ଗୁଟେ ଥି ତିନିଟା ଚାରିଟା ଲେଖା ଲାଗିଛେ। ତ ଇହାଦେ ସନ୍ଧ୍ୟାର ପୁରା 6:30 ଆଡ଼େ ହେଇଗଲାନ। ଆଉ ଆଜି ଦେଖୁନ୍ କର୍ନ ଚାଟ୍ ଟିକେ ବନେଇଛେଁ। ବେଲେ ଦାଦାକେ ଦେଲି, ଟିକେ ଖାଇଲେ, ଦାଦା ନାନୀ ସବକୁ ଦେଇଦେଲି। ଏଟା ମୁନି ମୁଇଁ ଖାଏମୁ ବୋଲି ଆନିଛୁ। ଯେ ମୁନି ବୋଲଛେ କି ଏସିଡ୍ ହେଇଛେ ବୋଲଛେ, ବୋଲେ 3, 3:30 ବଜେ ଭାତ୍ ଖାଇଛେ କିନି, ସେଥିର ଲାଗି ସେ ଖାଇବାକେ ଇଚ୍ଛା ନି କରବା। ଆଉ ଏଟା ଗରମ ଗରମ ଖାଇଲେ ଏକା ଭଲ୍ ଲାଗ୍ସି। ବଢ଼ିଆ ଟେଷ୍ଟି ହେଇଛେ। ହଁ, ଟିକେ ଖାଇଲେ ଆର୍ କିଛି ଦରକାର ନି ପଡ଼େନ ଇହାଦେ। ତ ଯେନ୍ ଗରମ ହଉଛେ ଯେ ପୁରା ବାହାରେ ରହେବାକେ ତ ଇଚ୍ଛା ଏକା ନି ଲାଗ୍ବାର୍। ଖରା ମାସ ଏନ୍ତା ଗରମ ନି ଲାଗନ, ଗୁଲଗୁଲି ପୁରା। କେତେ ଝାଲ୍ ଦଉଛେ, ମୁହଁରୁ ପୁରା ଚପ୍ ଚପ୍ ଲାଗୁଛେ, ପୁରା ସେ ସମୁଦ୍ର ଖଣିରେ ରହେଲା ଲେଖେନ୍ ଲାଗୁଛେ। ନି କହୁନ, ଏଡ଼େ ତୁଡ଼େ କାଁ ହେଲା ଯେ ଗରମ ହଉଛେ ଯେ ଦଶରା ମାସେ। ତ ମୁଇଁ ଖାଇସି, ମୁନି ନି ଖାଏ ବୋଲଛେ, ଅଧା ରଖିଥିମି, ଏତେ ଖାଇଲେ ବି ଭୋକ୍ ନି କରେ।